ଫ୍ରେଣ୍ଡସ୍, ଜୁହାର, welcome to my mini vlog। ତ ଇ ବ୍ଲଗ୍‌ଟା ହଉଛେ ଫ୍ରେଣ୍ଡସ୍ ରବିବାର ଦିନଟା, ଆଉ ଆମେ ଏଟା ଯାଉଛୁଁ ସରେଇପାଲିନୁ 30 କିଲୋମିଟର ଦୂର ପତେରାପାଲି ଗାଁ ବଲସନ୍। ତ କ୍ରିସମସ୍ ଆଗରୁ, ପ୍ରଭୁଙ୍କର ଜନ୍ମର ଆଗରୁ ବହୁତଟେ ଦିନ ଏନ୍ତା ଥିସି ଯେନ୍ଟା କି ଆମେ ପର୍ବ ହିସାବରେ ମାନସୁଁ। ତ ଏଟା ଅଛେ ଆମର ଧନ୍ୟବାଦୀ ପର୍ବ, ସେନ ମିଟିଂ ଅଛେ, ତ ସେନିକି ଆମେ ଯାଉଛୁଁ। ଏଟା ବସ୍ ଲାଗିଥିଲା, ତ ବସ୍‌କେ ଚଢ଼ଲୁଁ। ଏଟା ଦେଖୁନ୍ ତ ନିନି ମୋର୍ ନିକେ ଆଇଲା କି କେନ୍ତା ନାଚି ଦଉଛେ ପାରେ। ଦେଖୁନ୍ ଆଗୁ ଏତ୍କି ଲୋକ୍ ଭିଡ୍ ଭାଡ୍ ଦେଖିକରି ମୁଇଁ ଡରବା ବୋଲୁଥିନି, ବାକି କାହିଁ ଡରତା। ଦେଖୁନ୍, ସବକେ ଦେଖିକରି ଉସତ ହେଇକରି କେନକେ ଯାଉଛୁଁ ଭାବିକରି କାଣା ଭାବଲା ଯେ କେତେଟେ ନାଚଲା ଯେ ନାଚଲା ଯେ ନାଚଲା, ନାଇଁ କହନ କେତେଟେ। ତ ଏତ୍କି ଜଣ ଏଟା ଆମେ ବସିଥିଲୁ ଓ ପ୍ରଭୁଙ୍କର ଗାନା ବାଜନା ଷ୍ଟାର୍ଟ ହେଇଗଲା, ଶୁଣୁନ୍ ଟିକେ। ତ ପ୍ରଭୁଙ୍କର ଏତେ ସୁନ୍ଦର ଗୀତଟେ ଶୁନିକରି ପୁରା ଦିଲ୍ ଖୁସ୍ ହେଇଗଲା। ଆଉ ପତେରାପାଲି ବେଲେ ସତେ ପତେରାପାଲି ଫ୍ରେଣ୍ଡସ୍, ଦେଖୁନ୍ କେତେ ଜଙ୍ଗଲ, ଝାର ଜଙ୍ଗଲ। ତ ଏଇଟା ପହଞ୍ଚି ଗଲୁ ଆଉ ଫେର୍ ପ୍ରଭୁଙ୍କର ମହିମାରେ ଆମର ଗୀତ ଷ୍ଟାର୍ଟ ହେଇଗଲା, ଦେଖୁନ୍। ଏ ମୋର ମନ ଦିବାନିଶି ଭଜ ଜୟ ନାମ। ଖାଲି ଆମେ ନି, ଆଉ ବହୁତଟେ ଜାଗାନୁ ବି ଆସିଥିଲେ। ଆଉ ଆମର ଇଆଡ଼ର ଛୁଆମାନେ ଯେତ୍କି ଯାଇଥିଲେ କି ନି, ସମସ୍ତେ ଏଇଟା ଡ୍ରାମାଟେ ପ୍ରାକ୍ଟିସ୍ କରିଥିଲେ ପ୍ରଭୁଙ୍କର ଜନ୍ମକେ ନେଇକରି। ତ ଏଇଟା କି ଛୁଆମାନେ ସୁନ୍ଦର ସୁନ୍ଦର ଡ୍ରାମା ବି କଲେ। ଦେଖୁନ୍, ଏଇଟା ଯେତ୍କି ଛୁଆ ଯାଇଥିଲେ ଆଉ ଗୀତ୍ ମାନେ ବି ଗାଇଲେ, ଆଉ ଯେନ୍ ଯେନ୍ ଆଡ଼ୁ ଆସିଥିଲେ ଛୁଆମାନେ ନାଚଲେ ବି କେତେ ସୁନ୍ଦର ସୁନ୍ଦର। ଆଉ ଏଇଟା ଡ୍ରାମା ସରଲା ପରେ 5-10 ମିନିଟ୍‌ର ଡ୍ରାମାଟେ ଥିସି, ନାଟକଟେ ଛୋଟିଆଟା ପ୍ରଭୁଙ୍କର ଜନ୍ମକେ ନେଇକରି। ତାର୍ ବାଦ ଏଇଟା ଡାନ୍ସ ବି କଲେ ଛୁଆମାନେ, କେତେ ସୁନ୍ଦର ସୁନ୍ଦର ଡାନ୍ସ କଲେ। ଆଉ ଆମର୍ ନିନି ଇଆଡ଼େ କାଣା କରୁଥିଲା ଛୁଆମାନକେ ଦେଖିକରି, ଚାଲୁନ୍ ଦେଖାମି। ଆର୍ ଦେଖୁନ୍, ଛୁଆମାନଙ୍କର ନାଚବାର୍ ଦେଖିକରି, ସବକେ ଦେଖିକରି ଆଜ୍ ଆମର୍ ନନି ଏତେ ଖୁସ୍ ଥିଲା ଯେ ତାପନେ ବି ନାଚି ପକଉଥିଲା ପୁରା। ଯିଏ ଧରଲେ ଖାଲି ଏନ୍ତା ନାଚୁଥିଲା, ଡେଗୁଥିଲା ନ, ଆଉ କଲେ କଲେ ନାଇଁ ବସୁଥାଇ, କନ୍ଦା ବୁବା ବି ନି କରୁଥାଇ କି ଭୁକେ ବି ନି ହଉଥାଇ। ତାରପରେ ଆମର୍ ଛୁଆମାନଙ୍କର ଏଟା ଡ୍ରାମା ସରଲା କି ଏଟା ହେନର୍ ଛୁଆମାନକେ ଆଉ କେନୁ ଆସିଥିଲେ, ଏଟା ନାଚିଲେ ଦୁଇଟା ଛୁଆ। ତାରପରେ ଫିର୍ ଆମର୍ ଛୁଆମାନଙ୍କର ସମ୍ବଲପୁରୀ ସଙ୍ଗରେ ଡାନ୍ସ ଷ୍ଟାର୍ଟ ହେଇଗଲା। ତ ଇନ ଡାନ୍ସରଟା ମୁଇଁ ସୁନାମି ବୋଲୁଥିଲି, ବାକି ଫିର୍ କପିରାଇଟ୍ ଆସିବା, କେତେ କାଣା ହେବା ବୋଲି କିଛି ନାଇଁ କରି। ତ ଏଇଟା ଖାନା ବାନା ଷ୍ଟାର୍ଟ ହେଇଗଲା, ସବୁ ସରଲା କି ଆଉ ହେଟା ଯେନ୍ ଠିଆ ହେଇଥିଲା ଆମର୍ ବସ୍ ଥିଲା ଫ୍ରେଣ୍ଡସ୍। ତ ଏଇଟା ଥିଲା ରବିବାର ଦିନର ଛୋଟିଆ ବ୍ଲଗ୍‌ଟେ। ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକରି ବତାବେ, ଆଉ ବ୍ଲଗ୍ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର ଆଉ କମେଣ୍ଟ ଜରୁର କରବେ। ଆଉ ଏଇଟା ଆମେ 4:30କେ ପଲେଇ ଆସିଲୁ ଘରକେ। କଥା ହେମା ନେକ୍ସଟ ବ୍ଲଗ୍‌ରେ। ଟାଟା, ବାଏ ବାଏ। ଭଲସେ ଥିବେ ସଭେ ଆଉ ବ୍ଲଗ୍‌କେ ଟିକେ ଦେଖୁଥିବେ ଆଉ ସବସ୍କ୍ରାଇବଟେ କରିଦେବେ।